ନବରଙ୍ଗପୁରିଆ ଦେଶିଆ ବ୍ଲଗର। ତ ଆଜି ମୋର୍ ସେକେଣ୍ଡ ବ୍ଲଗ୍ ଭିଡ଼ିଓ ବନାଇବି ଯେ, ତ ମୁଇଁ ଆସିଲି ଯେ ପାପଡ଼ାହାଣ୍ଡି। ତ ପାପଡ଼ାହାଣ୍ଡିର ଫାର୍ଷ୍ଟ ଗେଟ୍ ଏପଟରୁ। ତ ଦେଖ, ଏପଟରୁ ଆମେ ଗଲୁ, ସିଧା ଅଛି। ସିଧା ସେ ଯାଏଁ ଅଛି, ସେ ଯାଏଁ। ତ ଏପଟେ ଦେଖ, ଆଉ ଏପଟେ ପୋଖରୀ ଗୋଟେ ଅଛି, ଦେଖ। ଏଠି କିଛି ନାହିଁ ପୋଖରୀ ଭିତରେ। ଫଟୋ ଆଉର ମାମୁଁ ଦେଖ, ଭିତରେ ପୁରି ଦେଲା। ଏଠି ଦେଖ, କେନ୍ତି ଭିତରେ ଭୟଙ୍କର ଦିଶୁଛି ଏପଟରୁ। ଏପଟରୁ ଭୟଙ୍କର ଦିଶୁଛି ଏଠି ଦେଖ। ତ ଫଟୋ ଗୋଟେ କ୍ଲିକ୍ କରିଦେବା। ହଁ, ସେମିତି। ଓକେ। ଆହୁରି ଗୁଟେ। ଓକେ। ଧରେ। ତ ସେପଟେ ଯିବା। କଲର୍ ଫଲର୍ ମାରା ରେଡ଼ି କରବା ଇଛା। ତ ଦେଖା, ଇଲୋ ଗୋଟେ ମୁଇଁ ଫଟୋ ଉଠାଇବି ବସିକରି, ଉଠାଇ ଦେ। ତ ଏବେ ଭିଡ଼ିଓ ବନାଇବୁ। ଚାଲି ଆଇଥିଲି। ହଁ, ଚାଲ। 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 ଇ ପାଖେ ଆଉ କାଇ, ହେ, ଇ ପାଖେ ପଲାଇଲା। ଭୟଙ୍କର ବନାଇ ଦେତି। ଭଲ୍ ନାଇଁ ହେଲା। ଭଲ୍ ନାଇଁ ହେଲା। ତୁଇ ତ ଭଲ୍ କରି ମତେ ଦେଶ ମତେ ଶିଖାଇ ଦେସି ନାଇଁ। ତ ଭିତରେ ଦେଖାଇବି, ଭିତରେ କେନ୍ତା ଅଛି ଘର ଭିତରେ। ତ ଦେଖା, କିଛି ଗଛ ପଟା ଆଏ, ହେ ଦେ। ଦେଖା, ବଢ଼ିଆ ଟିକେ ବସି କରି ଲଗେ ଭାତ ଶାଗ ଟିକେ ଖାଇଦେଲେ ବଢ଼ିଆ ହେଇସି ଜାଗାଟି। ମସ୍ତ ଘର ଅଛି। ବାରଲେ ଦେଖା କିନା। ବାରଲେ ଟିକେ ଦେଖା। ବାରଲେ ଟିକେ ଦେଖ। କିଛି ଏନ୍ତି ଅଛି ଘର। ବଢ଼ିଆ ଏକା ଅଛି ପାପଡ଼ାହାଣ୍ଡି ପାର୍କ ନେ। ଆସ କିନା ବୁଲବା କାଜେ ମଜା ଲାଗ୍ସି। ତ ହେ ଦେ ବନ୍ଧ ଲଗେ ଖେଟଲୁ, ଏଟା ବନ୍ଧ ଆଏ, ପୋଖରୀ ବଲବା ଯେ, ଓଡ଼ିଆ ଲଗେ ପୋଖରୀ। ଲୋକ୍ ଟିକେ ବିସାଇଲା କାଇନୁ କାମର ମାମୁ। ଏଠି ଦେଖ, ମୋର୍ ହାଲତ କେନ୍ତା କରିଦେଲା ସେ, ବାଟେ ସବୁ କିଛି ଲତି ଦେଲା ସେ, ମୋର୍ ଆଇସି। ତ ଆରୁ ସେ ବାଟେ ଯାଇକରି ଦେଖାଇବୁ ସେ କେନ୍ତା ରେସି ହେଲେ, ହେଁ। ଇ ମୋବାଇଲ ନେ ବଢ଼ିଆ ଅଛି କ୍ୟାମେରା, ହେଟା ଲାଗି ଇତି ବନାଇଲି। ମୋର୍ ତ ଜାନବାସ୍ ୱାଇଡ୍ ଆଙ୍ଗେଲ୍ ନି ଆଏ, କିଛି ନି ଆଏ, ଇତି ୱାଇଡ୍ ଆଙ୍ଗେଲ୍ ମିଶା ମିଲିଗଲା। ତ ୱାଇଡ୍ ଆଙ୍ଗେଲ୍ ନେ ମସ୍ତ ଟିକେ ଆଇସି, ଟିକେ ବହୁତ ଦୂର ଟିକେ କଭର୍ କରସି ବୋଲବା କଥା, ସେଥିଲାଗି ୱାଇଡ୍ ଆଙ୍ଗେଲ୍ ନେ ଭିଡ଼ିଓ ବନାଇବି ଯେ। ତ ମସ୍ତ ଅଛି ଜାଗା, ଏ ବାଟ ଲାଷ୍ଟ ପର୍ଯ୍ୟନ୍ତ ଦେଖା କିନା। ତ ଏପଟରୁ ଆସିଲୁ, ବର୍ତ୍ତମାନ ଆମେ ଏପଟେ ଯିବୁ। ତ ଏପଟେ ଯିବା। ପୁରୀ କିଛି ଗେଟ୍ ଅଛି। ଦେଖ, ଏପଟେ ରୋଶନୀ ଆସୁଛି, ତ ଭଲ। ଚାରିପଟେ ଦେଖ, କିଛି ଏହିପରି ଅଛି। ଦେଖ, ଏପଟେ କିଛି ଭାଜି ଲାଟା ବନେଇଛନ୍ତି। ଆଉ ଏପଟେ କିଟା ଅଛି ହେଲେ, ଏପଟେ ଫୁଲ ବଗିଚା ଅଛି। ଫୁଲ ଫୁଲ ବଗିଚା। ଆଉ ଏପଟେ ଏଇଟା ମାମା, ଏଇଟା କାଇ ରୁମ୍ ଆଏ? ଏଇଟା କାଇ ରୁମ୍ ଆଏ? Papadahandi deer park. ଏଇଟା ତ ପାପଡ଼ାହାଣ୍ଡି ଡିଅର ପାର୍କ। ହଁ। ହେଲେ ତଲେ? ଇଣ୍ଟରପ୍ରିଟେସନ ସେଣ୍ଟର। କିଡ଼ା ଥିବ ଏଇ ଭିତରେ? ବାଘ। ସତରେ ଅଛି? ହେଁ? କେତେର ନି? ତ ଭାଇମାନେ, ଇ ଲଗେ ଗୋଟେ ଫଟୋ କାଢ଼ଲୁ ଭୟଙ୍କର, ଆହୁରି ଏବେ ଇ ବାଟେ ଯିବୁଛେ। ତ ହରିଣ ଦେଖବାକେ ଯିବୁ ଏବେ। ହରିଣ କୋନ୍ ଲଗେ ଆଛେ, ହାଇଟା ମିଶା ଆମକେ ତ ଜଣା ଆଛେ, ହାରେ କାସି ରେଲି। ତମକେ ଦେଖାଇବି କି ନା, ତମ ନାଇଁ ଦେଖଲା ସେ। ତ ଏ ତ ଚାଲଲୁ ଆମେ। ମସ୍ତ ଭିଉ। ନାନା କେ ବୋଲିଛେ ଏଦେ। କ୍ୟାମେରା ଆନବାର ରେ ଲା। ଏଦେ ଚାଷ କରଲାଇନି ଇତି, ଆଲୁ ଚାଷ ହେସି ଭିତରେ। ଆଲୁ ଗନ୍ଧରି ସବୁ ଚାଷ ହେଇଛେ ଭିତରେ। ଏପଟରୁ ଯିବା, ଏପଟରୁ ବୁଲିକି ଯିବା। ତ ଭାଇମାନେ, ଏବେ ଆଇଲୁ ବେ ଓପେନ ଜିମ୍ ମାନେ। Open gym. ଏଲୋ ଟିକେ ସର୍କସ ଦେଖାଇବୁ। ସର୍କସ ଟିକେ ଦେଖ। ସର୍କସ ଟିକେ ଦେଖାଇବୁ। ସର୍କସ ଦେଖ। ତ ଟ୍ରେନିଂ, ପୋଜ ଟ୍ରେନିଂ। ଆରେ ଗୋଟେ ଟ୍ରେନିଂ ଦେଖ। ପୋଜ ଟ୍ରେନିଂ ଦେଖା। ଓ, ଏ ଦେଖ। ଏ ଦେଖ ଝୁଲନା। ଝୁଲନା। ମୁଇଁ ନାଇଁ ଝୁଲେ କି? ରୋ, ରୋ, ରୋ। ହଁ, ଝୁଲି ଝୁଲି ସୁଟ୍ କରିଦେବି ହେଲା। ହଁ। ସମୟ। ଝୁଲି ଝୁଲି ଆସୁଛି ରେ କୋଳାକୁ। ଝୁଲି ଝୁଲି କରି ଆମେ ଏବେ ଆଇଛେ ଟା ସୁଟ୍ କରିକି ଆଇଛେ। ହଁ, ଦେଖ। ହଁ, ତୋର ଘସର। ମୋରଟା ସୁଟ୍ କରା, ମୁଇଁ ତୁଇ ଝୁଲବି। ଆ ଧର କାଇ, ମୋରକେ ସୁଟ୍ ନାଇଁ କରିସ୍ ତୁଇ ତ। ଏନ୍ତି ଚେ ଧର, ସିଧା ଚେ। ଫୋନ୍ ଠକ ଧର। हाँ, ये देखिए, कर्णपन का ओपन जिम में डांडी मार रहा है। हाँ, झूल रहा है। वो कमांडो ट्रेनिंग है। ओ, कैसा पागल हो रहा है वो। ए, ए, ए। गिरेगा वो भी। हाँ। ये देखो, फाट गया कर्ण। शिक्षक के लिए ऐसे मारना चाहिए। हाँ, तो गिर गया। टोपी गिर गया। डांडी मार गया। हाँ, डांडी मारेगा अभी कर्णो। ଥାଉ ବେ। ହଁ। ମଜା ଆଉଛି। ଥାଉ ବେ। ଚାଲ ପଲେଇବା। କୋଉଠି ଯିବା? ସିଆଡ଼େ ପଲେଇବା ବେ। ହଁ, ଥାଉ ହେଲେ। ବହୁତ ଗରମ। ବେଶୀ ହାଲିଆ ହେଇଗଲୁ। ଭାଇ, ଭୟଙ୍କର। ହଁ, ମଜା ଲାଗଲା। ଏବେ ହରିଣ ଦେଖବା କାଜେ ଯିବୁ। ତେ ମାମା ତ ଢୁମଡା ହେଇଗଲା ଏଦେ। ଆରେ ଭାଇ, ବହୁତ ମଜା। ବହୁତ ମଜା। ଗାଣ୍ଡି ଫୁଟା ମଜା ଲାଗା। ଆରେ ଭାଇ। ହେ, ଇଲକ୍ ସର୍କସ ଗୋଟେ ଦେଖା। ଇଲକ୍ ଗୋଟେ। ସର୍କସ। फोटो पोज हो जाएगा। हाँ, ओ, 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 ओ भाई, ओ, हो गया। तो देखो, हरिन यहाँ पे आ चुका है। ये दे। सींग नहीं है, लेकिन ए देखो। छेली जैसा दिख रहा है। सींग नहीं है, गाइस। ଏ, ଆ, ଆ, ଆ। ଖାଇବାଟା ଦେବା। ଖାଇବାଟା ଧରିଛୁ। ଖାଇବାଟା ଏଟା। ଏ देखो, देखो गाइस, ये हरिन सींग नहीं है। ये साइड से दिखाता हूँ आप लोग को, थोड़ा जूम करके दिखाता हूँ। ये देखो, बहुत है गाइस, बहुत। ये देख सकते होगे। तो अभी हम लोग चल बसे, चल बसे। तो अभी हम लोग ଯିବୁ। ତ ଆଗବା ଟୋକି ମନ। अरे भाई, हालत खराब हो चुकी है घूम घूम के, अभी घर जाना पड़ेगा। तो चलते हैं। ତ यहाँ पे ଦେଖ, ଇ ପାଖରେ ମାଙ୍କଡ଼ ଯାକ ଅଛି। ତ ଆମେ ସନ୍ତରା ଆଣିଛୁ, ତ ଗୋଟେ କାଢ଼ିକି ଆମେ ଦେବା ପାଇଁ ଏଠି ଆମର ମାମା। ତ ଆସିବେ କି ନାଇଁ ହେଲେ। अला ना ଆମେ ଖାଉ। ସେ ମୋର ନାଇଁ ଖାଏ। ଦେଖ, ମଜା ଅଛି। ଏତିକି ସୁନ୍ଦରଟା ଦେତେ ରେଲୁ। ନାଇଁ ଖାଇଲେ କାଇ କରବୁ, ଯିବୁ ବେ ଏବେ। ବଢ଼ିଆ, ଏକ ନମ୍ବର। ବହୁତ ଭଲ ଲାଗଲା। ଆମେ ଯିବୁ ବେ। ତ ଏବେ ଏଦି ପାଖେ ଗୋଟେ ମଜୁର ରେଲାଇ ଆଛେ କି ନାଇଁ ହେଲେ ତୁମକେ ଦେଖାଇବି। ମଜୁର, ମୟୂର, ମୟୂର ବଲବାଇ ଯେ। କେନେ ଗଲା? ଏଦେ ଆଛେ। ଗୋଟେ ସେ ଆଛେ, ଗଲ ଗଲା ଗୋଟେ। ଏଦେ। ଦେଖିଲାସ ତ ଏଟା ଏବେ। ଆରେ ସରଲା ସ୍ଥାନ। Come on. ଆଲ ପଡ ବାଟେ ଏତେକ ଭୁଇଁଆ ଦେଇ ରେଲା ମୋର ଆଇ ବି ଦେଖନୁ। तोरी नदी, यहाँ पे तोरी नदी है, इसको दिखाओ थोड़ा। तो हाँ, देखो यहाँ। हाँ, यहाँ पे बहुत युद्ध हुआ था। युद्ध हुआ था। वो तिरंगा, हमारा भारत देश का तिरंगा। तिरंगा के लिए एक सैल्यूट तो बनता है। हाँ। सैल्यूट बनता है। Salute, salute. Bharat माता की जय। जय। तो यहाँ पे तो ताला लगाया हुआ है। କୁଚି ଦେଲା ହେଇଛେ, ନହେଲେ ହେ ଭିତରେ ଯାଇ କରି ଦେଖାଇ ତ। ମାନେ ବାହାରଲେ ଦେଖି ଦିଆସ କି ନା। ଚାଲ, ଚାଲ, ଚାଲ। ଯିବେ? ହଁ। ଗାଡ଼ି ବନାଇଛେ, ଧୀରେ ଚଲାଅ। ନହେଲେ ଘସାରୁ। କୋନ୍ ବାଟ ନେବି? ହାଇ ସାଇଡ୍ ନେଲେ। ପିଲେ, ପିଲେ, ପିଲେ। तो आप ना पेट्रोल टंकी में पहुंच चुके हैं, ये देख सकते हो। यहाँ पे अभी पेट्रोल डलाएंगे, उसके बाद घर के तरफ जाएंगे।